ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ସକାଲୁ ଉଠଲି। ଆଉ ମୁଇଁ ବୁଇର ଆଜି ଛୁଟି ହେଇଗଲା, ଯେହେତୁ ବହୁତ ବର୍ଷା ହଉଥିଲା। ମେସେଜ୍ ଆସ୍ଲା ବେଲେ ମୁଇଁ ଭାବଲି ତାହାକେ ଆଉ ନାଇଁ ଉଠେଁ କହିକି, ପଛେ ଉଠବା ନ କହିକି। ଆଉ ମୁଇଁ ଇଟା ଫେସ୍ ପ୍ୟାକ୍ ଟିକେ ଲଗେଇ ଦଉଥିଲି। ଫେସ୍ ପ୍ୟାକ୍ କହିଲେ ହି ହଲ୍ଦି, ବେସନ୍ ଆଉ ମହୁ ମହା ହେନ୍ତା ମିଶେଇ ମୁଶାକି ଟିକେ ଲଗେଇଦେଲି। ତାରପରେ ଇଟା ଗିନା ଗୁନି ଧୁଇକି ରଖିଦେଲି। ଆଉ ଗାଧି ଗଲି, ଇଟା ବାଥରୁମ୍କେ ଗଲି। ବାଥରୁମ୍ରୁ ଆସ୍ଲା ପରେ ଇଟା ପୂଜା ଟିକେ କରିଦେସିଁ ଭାବଲି, ପୂଜା କଲି ଇଟା। ତବ୍ ତକ୍ ନା ପିସି ଆଉ ତାର୍ ବାପା ଉଠିକିରି ଏନେ ହଲ୍ରେ ଖେଲୁଥାନ୍। ଆମେ ପୂଜା କରିଥିଲି ବେଲେ ପିସି ତାର୍ ବାପା ଜେଜେ କର୍ ବୋଲୁଥିଲେ ବେଲେ କରୁଥିଲା ହେଟା। ଆଉ ମତେ ଦେଖୁଥାଏ। ସେ ଉଠବା କି ନା ସବୁ ପ୍ରକାର କ୍ୱେଶ୍ଚିନ୍ ପଚରେଇ ବସ୍ସି ଖାଲି। ଉତ୍ତର ଦେଇ ଦେଇ ଦିନଟା ପଲେଇ ଯାଏସି ପୁରା ତାର୍। ଆଉ ଏଇଟା ଦୀପ ଧୂପା ଜାଲି ଦେଲି। ଆଉ ଏଇଟା ଧୂପ ଟିକେ ଦେଇଦେସିଁ ଭାବଲି। ଧୂପ ଟିକେ ଦେବେ ନା ଘରେ ବହୁତ ଭଲ୍ ଲାଗ୍ସି। ତ ଏଇଟା ଧୂପ ଟିକେ ଦେଇ ଦଉଛେଁ। ଇଆଡ଼େ ସେ କହୁଥାନ୍, ଚାହା ଟିକେ ବନା ଯା ଜଲ୍ଦି କହୁଥାନ୍ ବେଲେ ମୁଇଁ କହିଲି, ଯ ତୁମେ ବନ, ନାହେଲେ ଟିକେ ଅଟକି ଯ, ମୁଇଁ ପୂଜା କରି ସାରସିଁ, ବନେଇଦେମି କହିଲି ବେଲେ, ହଉ ସେ ଠିକ୍ ଅଛେ କହିଲେ। ଆଉ ମୁଇଁ ଇଟା ସବୁ ସାରିଥିଲି ନ, ମହାପ୍ରଭୁଙ୍କୁ ଇଟା ଭୋଗ ଟିକେ ଦେଇଦେଲି। ଆଉ ଭୋଗ ଭୁଗା ଟିକେ ଦେଇକିରି ଇଟା ପୂଜା ଆମର ଇଟା ଭୋଗ ଲଗଉଛେଁ ଦେଖୁନ୍। ଭୋଗ ଲଗେଇ ସାରିଲା ପରେ ଜୟ ଜଗନ୍ନାଥ କହିକିରି ପୂଜାଟା ସରିଗଲା। ତାରପରେ ଆମେ ଇଟା ଚାହା ଟିକେ ବନେଇ ଦଉଥିଲି, ଆସ୍ଲି ଆଉ। ଦେଖୁନ୍, ଗୁରସ୍ ଚାହା ବନାମା। ଇଟା ଗୁରସ୍ ଦେଇଦେଲି, ଚାହା ଚିନି ଦେଇ ଦେଇଥିଲି ନ, ଆଉ ଗୁରସ୍କେ ଢାପି ଦେଇଥିଲି। ଚାହା ଟିକେ ନା ବେଶୀ ଲାଗ୍ସି ଗୁରସ୍ ଚାହାରେ, ତ ଚାହା ଇଟା ଆଉ ଥରେ ଦେଇଦେଲି। ଚାହା ଟିକେ ଗୁରସ୍ ଚାହାରେ ନା ଚିନି କମ୍ ଆଉ ଚାହା ଟିକେ ବେଶୀ ପରିମାଣରେ ଦେବେ ବେଲେ ଠିକ୍ ଲାଗ୍ସି, ମାନେ ଆଉ ଟିକେ ବେଶୀ ଟାଇମ୍ ଫୁଟ୍ବା ବେଲେ। ଏଟା ଚାହା ମୋର୍ ହେଇଯାଇଥିଲା ନ, ଏଟା ଦୁହି କପ୍ରେ ଢାଲିଦେଲି। ଆଉ ଏଟା ପିଇମୁ ଏବେ ଆମେ ଦୁହି ଜଣ। ଯେନ୍ ଦିନ ତାକର୍ ଛୁଟି ଥିସି ନା, ବହୁତ ଲେଟ୍ ହେଇଯାଏସି କାମ୍ କୁମି, ବିଲକୁଲ ଜଲ୍ଦି ସରେ ନାଇଁ କାମ୍। ଏଟା ଚାହା ଆଣଲି ଆଉ ଏନ ପିଇଲୁ। ପ୍ରାୟ ଟାଇମ୍ ନା ଏଇଟା ଆମର୍ ହିଁ ଜାଗା ଏ, ଚାହା ପିଇସୁଁ ଇନ କଥା ଲାଗି ଲାଗି। ଆଉ ମେନ୍ କରି ଛୁଟି ଦିନ ବେଶୀ ଟିକେ ଟାଇମ୍ ସ୍ପେଣ୍ଡ କରିଦେସୁଁ ଏଠାନେ, ବହୁତ ଟାଇମ୍ଟେ ବିତି ଯାଏସି। ବୋଲେ ଆଜି ତଥାପି ଚାହା ବନାଲା ବେଲେ ମତେ 9 ବାଜି ଯାଇଥିଲା ନ। ଆଉ ଇଆଡ଼େ ରନ୍ଧା ବଢ଼ା ଯେ କିଛି ନାଇଁ ହେଇତେନ। ଚାହା ପିଇଥିଲି, ଫେର୍ ଟିଫିନ୍ ବନାଲି, ସିମେଇ ଉପମା ଟିକେ ବନାଲି, ଖାଇଲୁଁ। ଆରେ ଚାହା ପିଇ ସାରିଲା ପରେ, ଖାଇ ଖୁଆ ସାରିଲା ପରେ ଇଟା ପ୍ରିସି ବାଟ୍କେ ଯାଉଁ କହେଲା, ପାଏନ୍ ବର୍ଷୁଥିଲା ଆଉ ତାର୍ ବାପାର୍ ସାଙ୍ଗେ ଇଟା ବାଟ୍କେ ସୁଜ୍ ବୁଲି ଗଲେ ଟିକେ। ମୁଇଁ ଇଆଡ଼େ ଲଞ୍ଚର ପ୍ରିପାରେସନ୍ କରୁଥିଲି, ଟମାଟର୍ କାଟି ଦେଇଥିଲି ନ, ଆଉ କଙ୍କଡ଼ୋ କାଟି ଦେଇଥିଲି ନ, ଇଆଡ଼େ ଭାତ ବସିଥିଲା, ଡାଲି ହେଇଯାଇଥିଲା ନ। ଆଉ ଇଟା ଲାଷ୍ଟରେ କଙ୍କଡ଼ୋ ଟିକେ ଛାନିଦେଲି ଖାଇଲା ବେଲେ। କଙ୍କଡ଼ୋ ନା ଭାଜ୍ବି ବେଲେ ଟିକେ ହେତେ ଭଲ୍ ନା ଲାଗେ, ଛାନ୍ଲେ ଭଲ୍ ଲାଗ୍ସି। ଆଉ ଇଟା ଫୁଲକୋବିଟା ଖରାପ୍ ହେଇଯାଉଥିଲା, ତ ଫୁଲକୋବି ଆଲୁ ଟିକେ ଭାଜି ଦେସିଁ କହେଲି। ଆଉ ଏବେ ନା ବର୍ଷା ମାସେ ସବୁ ପରିବା ମାନେ ଖରାପ୍ ହେଇଯାଉଛେ ଜଲ୍ଦି। ଇଟା ଭାତ ପ୍ଲେଟ୍ ବାଢ଼ି ହେଇଥିଲେ ତାର୍ ବାପାର୍ ଲାଗି। ଇଟା ହଉଛେ ସନ୍ଧ୍ୟାର୍ ଟାଇମ୍। ଆମେ ଇଟା କରମୁ ଭାବିଥିଲି ଟିକେ ପକୋଡ଼ି, ତ ମୁଇଁ ଇଟା ବେସନ୍, ପିଆଜ୍ ଦେଇ ଦେଇଥିଲି ନ, ଇଟା ହଲ୍ଦି ଟିକେ ଦେଲି, ଆଉ ନୁନ୍ ଟିକେ, ସୁଢ଼ା ଟିକେ ହେନ୍ତା ଦେଇକିରି ଛାନିଦେମି। ବହୁତ୍ ବର୍ଷା ହଉଥିଲା ଇଆଡ଼େ, ବିଲକୁଲ୍ ଆଜି ଛାଡ଼ବାର୍ ନାଁ ନାଇଁ ନଉଥାଇ। ତ ମୁଇଁ ଭାବଲି ଯାଏସିଁ କାଣା ବି କରମି, ଛୁଟି ତ ଅଛେ, ପକୋଡ଼ି ଟିକେ କରସିଁ କହିକିରି। ପ୍ରିସି ବି ଖାଏସି, ତାର୍ ବାପା ବି ଖାଏସନ୍। ତ ଏଇଟା ପକୋଡ଼ି ଟିକେ ବନାଲି ଆଜି। ପାନି ଟିକେ ହାଲକା ହାଲକା ଦେଇ ଦେଇ ଛାନିଦେଲି। ବେଶୀ ପାଣି କଲେ ବି ନା ପକୋଡ଼ି ବହୁତ ତେଲ୍ ପିସି ଆଉ ଭଲ୍ ନାଇଁ ଲାଗେ ଖାଏବାର୍କେ, କ୍ରିସ୍ପି ନାଇଁ ଲାଗେ। ତ ଏଇଟା ଟିକେ କମ୍ ପାଣି ଦେଇକରି ସୁଢ଼ା ଟିକେ ଦେବେ ବେଲେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଗୁଲେଇ ଦଉଥିଲି ଭଲ୍ କରି। ତାପରେ ଇଆଡ଼େ ତେଲ ବସେଇଥିଲି ନ, ତେଲ ତପି ଯାଇଥିଲା ନ। ଏବେ ଆମେ ପକୋଡ଼ି ଛାନ୍ମା। ଦେଖୁନ୍, ତେଲ ଫାଇନାଲି ଗରମ୍ ହେଇଯାଇଥିଲା ନ। ତେଲ୍ ବି ନା ବେଶୀ ଗରମ୍ ହେଇଗଲେ ପକୋଡ଼ି ଭଲ୍ ନାଇଁ ହୁଏ, ପୁଡ଼ି ଯାଏସି ଆଉ କଞ୍ଚା ରହିଯାଏସି। ତ ମୁଇଁ ତେଲ୍କେ ଧିମି ଆଞ୍ଚ ରଖିଦେଲି ଆଉ ଛାନ୍ଲି ଇଟା ପକୋଡ଼ିକେ। ପହେଲା ଟିକେ ବେଶୀ ଆଞ୍ଚ ହେଇଯାଇଥିଲା, ତ କମ୍ କରିଦେଲି ତାହାକେ। ଆଉ ଏଇଟା ପକୋଡ଼ି ଛାନୁଛେଁ। ପ୍ରିସି ନା ସ୍ଲାବ୍ ଉପରେ ବସିକିରି ଦେଖୁଛେ, ମମି ତୁଇ କାଣା କରୁଛୁ କହିକି। ତ ମୁଇଁ କହିଲି, ପକୋଡ଼ି ଛାନୁଛେଁ ବେଟା କହିଲି ବେଲେ, ହଉ ମତେ ଦେବୁ କହୁଥାଏ ଏଟା। ଆଉ ବସିଛେ ଇଆଡ଼େ। ଏଇଟା ଥରେ ଛାନି ସାଇଲି କି ସେ ଜୁଗି ଥିଲା ଏଇଟା। ହେଲା କାଏଁ, ହେଲା କାଏଁ ବୋଲି ଥର୍ ଥର୍ ପଚରୁଥାଏ ମତେ। ମୁଇଁ କହିଲି, ହଁ ହେଇଗଲା, ଟିକେ ଲାଲ୍ ହେଇଗଲା, ହେଲା ଖାଇବୁ କହିଲି ବେଲେ, ଓକେ ମମି କହୁଥାଏ ଆଉ ବସିଥାଏ ଇଆଡ଼େ। ଏଇଟା ଛାନି ସାଇଲି ବେଲେ ସେ ପ୍ଲେଟ୍ ଆନିକିରି ମତେ ଏଇଟା ଦେଇଦେଲା। ବର୍ଷା ମାସରେ ନା ଏନ୍ତା ଗରମ୍ ଗରମ୍ ପକୋଡ଼ି ଖାଇଲେ ଭଲ୍ ଲାଗ୍ସି। ଦେଖୁନ୍, ଇଟା ପ୍ରିସି ସ୍ଲାବ୍ ଉପରେ ବସିକିରି କେନ୍ତା ସୁନ୍ଦର୍ ଖାଉଛେ ପକୋଡ଼ି। ତାପରେ ମୁଇଁ ଇଟା ହଲ୍‌କେ ଆନି ଯାଇଥିଲି, ତିନି ଜଣ ଖାଏମା ବୋଲି ପକୋଡ଼ି ଆଉ ସିଜନ୍ ଚଟନି ବାହାର କରିଦେଇଥିଲୁ, ଆଉ ଦୁଇ ଜଣ ଖାଇ ଦେଇଥିଲୁ ଏଇଟା। ଆଉ ତାର୍ ବାପା ବହୁତ ଟେଷ୍ଟି ବନିଛେ ପକୋଡ଼ି ବୋଲିକିରି ଇଟା କହୁଛନ୍। ଆଉ ପ୍ରିସି ଦେଖ କେନ୍ତା ଦୁଷ୍ଟ ହଉଛେ। ଛୁଟି ଦିନ ନା ତାର୍ ବାପା ଥିଲେ ବହୁତ ବଦମାସି କରିସି ତାର୍ ବାପାର୍ ସାଙ୍ଗେ। ଏଟା ତାର୍ ବାପାର୍ କୁଲେ ବସିଛେ, ତଲେ ବସ୍ କହିଲି ନାଇଁ କହେଲା, କୁଲେ ଉପରେ ବସିଛେ ଆଉ ଖାଉଛେ ଏଟା। ତଲେ ବସେଇଦେଲେ ବେଲେ ହଉ, ଭିଡିଓ କରୁଛେଁ କହିଲି ବେଲେ ହଁ ହଁ କହେଲା, ଆଉ ଏଟା ତଲେ ବସିଛେ। ଆଉ ମତେ ଏଇଟା ଗାଲି କରୁଛେ, ମମି ତୁଇ ମତେ କୁଲେ ନା ବସାଲୁ କାଁ ବୋଲଛେ। ଏଇଟା ଆମେ ପକୋଡ଼ି ଖାଇ ସାରିଲୁନ ବୋଲିକିରି କହୁଥିଲା ଏଇଟା ଭିଡିଓରେ। ତାପରେ ନା ତାର୍ ଖାଇ ଖୁଆ ସାରିଲା ଆଉ ତାର୍ ସ୍କୁଟର ଖେଲଲା ଟିକେ ସବୁଆଡ଼େ। ଆରେ ତାର୍ ବାପା ଅଫିସର କାମ ଚାଲିଥିଲା ତାକର୍, ଲ୍ୟାପଟପରେ ବସିକିରି କରୁଥିଲେ ଏଇଟା, ଆଉ ତାକର୍ ପାଖେ ଯାଇକିରି ଏଇଟା କେଚର୍ କେଚର୍ କରୁଛେ ପ୍ରିସି ପାଏନ୍ ବୋତଲ ଧରିକିନା। ଡିଷ୍ଟର୍ବ ନାଇଁ କର୍ ବୋଇଲେ ନା କାନ୍ଦି ପକାସି। ବେଲେ ଲାଷ୍ଟକେ ତାର୍ ବାପା ଯା ମୁଇଁ କାମ କରୁଛେଁ ବୋଇଲେ, ବେଲେ ଏଇଟା ଖେଲନା ତାର୍ ବାହାର କରିକିରି ଖେଲୁଛେ। ଆଉ ମତେ ଏଇଟା ରୁଟି ବନଉଛେଁ ମମି ଖାଇବୁ କହୁଥାଏ।